ଅକର୍ତ୍ତିଆ ଝକେର୍ ଯେନ୍ ନା କହେସନ୍ କେଁ, ହେଟା ମୋର୍ ଭଞ୍ଜା। କେନ୍ତା ବେଲେ ଆଜି ସକାଲୁ ସକାଲୁ ମୋର୍ ନାନୀ ଘରେ ଆମର୍ ଘରକେ ପଲେଇ ଆଏସନ୍ ମତେ ଦେଖବାର୍ ଲାଗି, ମତେ ଯେନ୍ କଟର୍ ମେସିନ୍ ଟା ବାଜି ଯାଇଥିଲା। ଓ ଆମର୍ ଗାଁ କେ ଇ ଭାଇ ମାନେ ଆସିଥିସନ୍ ଆୟୁଷ୍ମାନ କାର୍ଡ ର KYC କରବାର୍ ଲାଗି। ଇ ଖବର୍ ଟା ଯେନ୍ତା ମୁଇଁ ଜାନସି କି ସାଙ୍ଗେ ସାଙ୍ଗେ ପଲେଇ ଆଏସି ଆମର୍ ଘରର୍ ଶଙ୍କିରର୍ KYC କରାବାର୍ ଲାଗି। ଇନୁ ଅଧା ଘଣ୍ଟା ଅଟକିଲା ପରେ ଆମର୍ ଘରର୍ ସବୁ କାର୍ଡ କେ KYC କରେଇ ଦେସି। ଓ ମୋର୍ ଭଞ୍ଜା ଆରକୁ ଦେଖ, ସ୍କୁଲ ଯିବାର ବଛରେ ବି ନାଇଁ ହେବାର୍ ତେର ବ୍ଲଗିଂ କରବେ ଯେ ମତେ ଭିଡିଓ ଏଡିଟିଂ ଟିକେ ଶିଖେଇ ଦିଅ ବୋଲି କହୁଛନ୍। ଯେନ୍ତା ଶିଖେଇ ଦେମି ବୋଲି କହେସି କି ସାଙ୍ଗେ ସାଙ୍ଗେ ପ୍ଲେ ଷ୍ଟୋର କେ ଯାଇକି ତ VN app କେ ଡାଉନଲୋଡ ବି କରିଦେସନ୍। यही नहीं, अभी और सुनिए। ଓ ବେଲାକେ ଖାଇବାର୍ ଲାଗି ଭଞ୍ଜା ଘରକୁ ନୁରା ଖୁଜା କଲା ବେଲେ ଭଞ୍ଜା ତ ଛତ୍ ଉପରକେ ଆସିକରି ବ୍ଲଗ ଭିଡିଓ ବନେଇ ବସୁଥିସନ୍। ଖାଇକରି ଟିକେ ବି ନାଇଁ ବସିଥେଁ ଆର୍ ଭଞ୍ଜା ଘରେ ମୋର୍ ଲାଗି ଷ୍ଟଡି ଟେବୁଲ ଟେ ବନେଇ ଦିଅ ବୋଲି ରେନ୍ କରି ବସସନ୍। ବେଲେ ଆଉ କାଣା, ତାକର୍ ହିସାବ କିତାବ ରେ ଛୋଟ୍ ଷ୍ଟଡି ଟେବୁଲ ଟେ ବନାବାର୍ ଲାଗି କାମଟା ମୂଲ କରିଦେସୁଁ। ଭଞ୍ଜା କହେବେ ଆର୍ ମାମୁଁ ନାଇଁ କରନ୍, ହେନ୍ତା ତ ହେଇ ନାଇଁ ପାରେ। ଦେଖୁଛ କେଁ, ସାଙ୍ଗେ ସାଙ୍ଗେ ଷ୍ଟଡି ଟେବୁଲ ଗୁଟେ ରେଡି କରିଦେସୁଁ ଯେ। ଯେନ୍ତା ଷ୍ଟଡି ଟେବୁଲ ଟା ବନେଇ ସାରସୁଁ କି ଭଞ୍ଜା ଘରେ ତ ମତେ ବତେଇ ବସସନ୍ କେନ୍ତେ କରି ଇଠାନେ ପଢା ଲିଖା କରବେ ଯେ। आप कहाँ थे ज्ञानी बाबा? ତାର୍ ପରେ ତିନ୍ହି ମାମୁଁ ଭଞ୍ଜା ଛତ୍ ଉପରକେ ପଲେଇ ଆଏସୁଁ ଆର୍ ମୁରହି ମଫଲି ଆର୍ ଚନା ପାପଡ଼ ଘିଚାନ୍ ଦେଇନେସୁଁ। खाओ माँ कसम। नहीं, झूठ बोल रहा है।